ହାଏ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ କସ୍ତୁରବା ରୋଡ ଠାନେ ଅଛେଁ, କ୍ୟୁବନ୍ ପାର୍କ ବୋଲିକରି। ତ ଭିଉ ଦେଖଉଛେଁ। ଇଟା ବେଙ୍ଗଲୋରର ଗୁଟେ ପୁରା ଫେମସ୍ ଜାଗାଟେ ଆର୍ ଶାନ୍ତି ଜାଗାଟେ, ଯେନ ଲୋକ୍ ପୁରା ରିଲାକ୍ସ କରବାର୍ ଲାଗି ଆଏସନ୍। ଓକେ, ତ ମୁଇଁ ବି ହେନ୍ତା ରିଲାକ୍ସ କରବାକେ ଯିମି। ଆର୍ ଗୁଟେ ଖାଲି କଥା କହେମି କି ଇଆଡ଼ର୍ ଯେନ୍ କଲା ଗୁରା ଯେନ୍ ନାଇଁ, ଆମର ଗୁଟେ ଭେଦଭାବ ଥିସି। ତ ମୁଇଁ ଗୁଟେ ଜିନିଷଟେ ଦେଖିନି, ଇଆଡ଼ର୍ ଯେନ୍ ଅରିଜିନ୍ କଲର୍ ଘିନି, ଯେନ୍ ଟୁକେଲ୍ ମାନେ ଅଛନ୍, ସାମଲିଆ ଏକା ଥିସନ୍ ହେଲା, ଟେନ୍ କଲର୍ ଟାଇପ୍‌ର, ସେମାନେ ବହୁତ ସୁନ୍ଦର ଥିସନ୍। ତ ଇମାନେ ଗୁଟେ ଜିନିଷଟେ ବ୍ରେକ୍ କରୁଛନ୍ କି ଗୁରା ଲୋକ୍ ଏକା ଭଲ୍ ଦିଖସନ୍ ବୋଲିକରି ଯେନ୍ ହେ ମିଥ୍ ଯେନ୍ ଅଛେ, ହେଟାକେ ଏମାନେ ଫେଥ୍‌ରେ ବଦଲେଇ ଦଉଛନ୍। ଓକେ, ଏମାନେ ଇନର୍ ଲୋକ୍ ମାନେ ସାମଲିଆ ଗୁରା କେନ୍ ବି ଟୁକେଲ୍ ନିନ, ବାକି ସୁନ୍ଦର ବହୁତ ବହୁତ ଅଛନ୍। ଆର୍ ଗୁଟେ ଜିନିଷ କହି ଦଉଛେଁ, ବେଶୀ କିଛି ନାଇଁ କହେଁ। ଦେଖ ପହଲା ଭିଉ ଦେଖ, ମସ୍ତ ଅଛେ ଭିଉ। ଆମର୍ ହେନ ଯେନ୍ ଜିନିଷ୍ ଫ୍ରିରେ ମିଲି ଆସି କିନି, ଇଆଡ଼େ ସମସ୍ତେ ଘିନସନ୍ ହେ ଜିନିଷ୍, ଜାନିଥ। ବୋଲେ ଆମର୍ ଏରିଆରେ ଯେନ୍ ମଜା ଅଛି କିନି, ଇଆଡ଼େ ହେ ଜିନିଷ୍ ନାଇଁ ନ। ବୋଲେ ଆମର୍ ହେନ ଯେନ୍ ଜିନିଷ୍ ଫ୍ରିରେ ମିଲସି, ସେ ଜିନିଷ୍ କେ ଇନ ପାଏବାର୍ ଲାଗି ଲୋକ୍ କମାସନ୍, ମେହନତ କରସନ୍। Thank you.